ହାଏ, ହେଲୋ, ଜୁହାର, ଜୟ ମା ସମଲେଇ। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆମେ ବି ଭଲ୍ ଅଛୁଁ। ଆଉ ବହୁତ ଦିନ ହେଲାନ ଭିଡିଓ ନାଇଁ ବନଉଥିଲି। ଆର୍ ଦେଖୁନ୍ ଆମର୍ ଘରର୍ ଅବସ୍ଥା, ଭିଡିଓ ବନାବାର୍ ଲାଗି ଭଲ୍ ନାଇଁ ଲାଗୁଥାଇ। ବହୁତ କାମ ବୁତାର୍ ଲାଗି ବିଜି। ଦେଖୁନ୍ ଆମର୍ ଛୁଆମାନେ କେନ୍ତା ପକେଇଛନ୍ ସବୁଆଡ଼େ କେଚକେଚା କରି କରି। ଆର୍ ସବୁକେ ଇହାଦେ ଯତନ୍ କରମି। ଆର୍ ସମସ୍ତେ କେନ୍ତା ଅଛନ୍? କେହି କମେଣ୍ଟ ବି ନି କରବାର୍। ଟିକେ ଟିକେ ଯେନ୍ ଭିଡିଓ କୋଣାର୍କ ଯାଇଥିନୁ ଯେ ଛାଡ଼ିଥିଲି, ସେ ଟାଇମ୍ ଆର୍ ଭିଡିଓ ମାନେ ନି ଛାଡ଼ବାର୍, ନି ବନାବାର୍ ବି। ଆଗ ବହୁତ ସୁନ୍ଦର ସୁନ୍ଦର କମେଣ୍ଟ ମାନେ ଆସୁଥିଲା। ଆର୍ ଦେଖୁନ୍ ଆମର୍ ଭଗବାନର ମନ୍ଦିର କେନ୍ତା ସୁନ୍ଦର ଦିଶୁଛେ। ଦେଖ। କିଛି ନାଇଁ କରବାର୍ ତେ, ସବ୍ ପଡ଼ିଛେ। କରବାର୍ କିଛି ନାଇଁ। ସବୁ ଇହାଦେ ସଫା ସୁତର୍ କରମି, ସବୁ ସାମାନ ପତରକେ ସପରମି। ଇଟା ଆମର୍ ଘରର୍ ଅବସ୍ଥା କେନ୍ତା ଦିଶୁଛେ ଦେଖୁନ୍। ଛୁଆମାନେ ଘରେ ରହେଲେ ସବୁ କେଚକେଚା କରିଥି ଯାଏସନ୍। ଖେଲିଛନ୍ ଇଟା, ମୁଇଁ ଶୁଇଥିଲି ଆଉ।